ସେନା ଗାଇସ୍, ଦେଖ ଯେନ୍ତା କି କଣ୍ଟିନ୍ୟୁ, ଆଉ ଦେଖ ଯେନ୍ତା କି ଇଟା ବାଡ଼ି ମାନେ ଯେନ୍ତା କି ଉପରେ ଉପରେ ଯେନ୍ତା କି ବାନ୍ଧୁଛେର୍। ଆଉ ଦେଖ ଗାଇସ୍, ଯେନ୍ତା କି ଆମ ଗାଁର ସବୁ ଲୋକ୍ କାମ କରୁଛନ୍ ନା ଗାଇସ୍। ଦେଖ, ଆଉ ଯେନ୍ତା କି ବାଡ଼ି ଲଟା ଚାଲିଛେ। ତ ଦେଖ ଗାଇସ୍, ଉପରେ ଦେବା ଗାଇସ୍। ତ ଦେଖ ଗାଇସ୍, ଯେନ୍ତା କି ଗାଡ଼ି ଆନୁଛେ ଗାଇସ୍, ଦେଖ। ତ ଏ ଡାଲ ଆନଲେ ନା ଗାଇସ୍। ତ ଚାଲ ଗାଇସ୍, ତମକେ ଏଟା ଗାଡ଼ିରେ ଯେନ୍ତା କି ଡାଲ ଆନା ହେଇଛେ ଗାଇସ୍, ଦେଖ। ଆଉ ଦିଆ ହେଲାନ ଅଧା, ଦେଖ ଗାଇସ୍ ସେଟା। ଜୁହାର, ଜୟ ମା ବସ୍ତର। ତ ଆଶା ଅଛେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ଆଉ ଟିକେ ମୋର୍ ଏସ୍ଆର୍ ସୁଲତାନ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଇହାଦେ ଗାଇସ୍, ଯେନ୍ତା କି ଆମର୍ ଗାଁରେ ଯେନ୍ତା କି ଚାଲିଛେ କାମ ବୋଲୁନ, ତ ଆମ ଗାଁରେ ଯେନ୍ତା କି ପହଁରିଆ ବା ଯେନ୍ତା କି ଯାଉଛେ ଗାଇସ୍। ତ ଆଜି ଯେନ୍ତା କି 7 ତାରିଖେ, କାଲ୍‌କେ ଯେନ୍ତା କି କଲସ୍ ଯାତ୍ରା ହେବା ଗାଇସ୍। ତ ଚାଲ ଗାଇସ୍, ମୋର୍ ଭ୍ଲଗ୍‌ରେ ଯେନ୍ତା କଣ୍ଟିନ୍ୟୁ ଲାଗିଥା, ଆଉ ମୋର୍ ଭ୍ଲଗ୍ ହେବା ଗାଇସ୍, କଣ୍ଟିନ୍ୟୁ ଆସ୍ବା। ଆଉ ଆମର୍ ଗାଁର୍ ଭ୍ଲଗ୍ ପହଁରିରଟା। ଆଉ ଇହାଦେ ଗାଇସ୍, ଯେନ୍ତା କି ଆମର୍ ଏନ୍ତା ଚାଲିଛେ ଯେନ୍ତା କି କାମ ଗାଇସ୍। ତ ଚାଲ ଗାଇସ୍, କଣ୍ଟିନ୍ୟୁ ଯେନ୍ତା କି ଲାଗିଥା। ଚାଲ ଗାଇସ୍, ଦେଖ ଯେନ୍ତା କାମ କରୁଛେ ଯେ। ଦେଖ ଗାଇସ୍, ଯେନ୍ତା କି କାମ ଚାଲିଛେ ନା ଗାଇସ୍, ଦେଖ ଯେନ୍ତା କି କଣ୍ଟିନ୍ୟୁ, ଆଉ ଦେଖ ଯେନ୍ତା କି ଇଟା ବାଡ଼ି ମାନେ ଯେନ୍ତା କି ଉପରେ ଉପରେ ଯେନ୍ତା କି ବାନ୍ଧୁଛେର୍। ଆଉ ଦେଖ ଗାଇସ୍, ଯେନ୍ତା କି ଆମ ଗାଁର ସବୁ ଲୋକ୍ କାମ କରୁଛନ୍ ନା ଗାଇସ୍, ଦେଖ। ଆଉ ଯେନ୍ତା କି ବାଡ଼ି ଲଟା ଚାଲିଛେ। ତ ଦେଖ ଗାଇସ୍, ତ ଇହାଦେ ତ ସବୁ ଟିକେ ଲଦେଲେ ନା ଗାଇସ୍, ଦେଖ। ଆଉ କାମ ତ ଚାଲୁଛେ ନା ବଲନ, ଆଉ ସବୁ ଲୋକ୍ ମିଶି ଫିରି କରି ଆମ ଗାଁ ଲୋକ୍ ସବୁ ଲୋକ୍ କରୁଛନ୍ ନା ଗାଇସ୍। ତ କାଲିକା ଯେନ୍ତା କି କଲସ୍ ଯାତ୍ରା ଅଛେ ନି। ତ ଦେଖ ଗାଇସ୍, ଯେନ୍ତା କି ଇଟା ଗାଡ଼ି ନେ ଯେନ୍ତା କି ଆନୁଛେ ଗାଇସ୍, ଯେନ୍ତା ଡାଲ, ତ ସେଥିରେ ବେଲେ ଉପରେ ଦେବା ଗାଇସ୍। ତ ଦେଖ ଗାଇସ୍, ଯେନ୍ତା କି ଗାଡ଼ି ନେ ଆନୁଛେ ଗାଇସ୍, ଦେଖ। ତ ଡାଲ କି ଯେନ୍ତା କି ଉପରେ ଦେବେ। ଆଉ ଦେଖ ଗାଇସ୍, ଇହାଦେ ଗାଇସ୍, ଯେନ୍ତା କି ଭାତ ଖାଇବାର ଲାଗି ଯେନ୍ତା କାମ ଚାଲିଛେ ଗାଇସ୍। ଚାଲ ଗାଇସ୍, ତମକେ ଯୁଡ଼ିତା, ଦେଖୁଛେ କେନ୍ତା କାମ କରୁଛେ ଯେ। ଦେଖ ଗାଇସ୍, ସେଟା ଟିକେ ପୁରା ସମାନ କରା ହେଲା ନା। ଆଉ ଦେଖ ଗାଇସ୍, ଇହାଦେ ତ କାଲି କଲସ୍ ଯାତ୍ରା ହଉଛେ। ଦେଖ ଗାଇସ୍, କରି ସାରଲେ ନା ବଲନ ଏଟା, ଦେଖ ଗାଇସ୍। ଆଉ ଦେଖ ଗାଇସ୍, ଯେନ୍ତା କି ସମାନ କରା ହଉଛେ, ଦେଖ ଗାଇସ୍, ସମାନ କରୁଛେ। ଦେଖ, ଏଟା ଟିକେ ଦେଖ। ଦେଖ ଗାଇସ୍, ଯେନ୍ତା କି ଡାଲ ଆନଲେ ନା ଗାଇସ୍। ତ ଚାଲ ଗାଇସ୍, ତମକେ ଏଟା ଗାଡ଼ିରେ ଯେନ୍ତା କି ଡାଲ ଆନା ହେଇଛେ ଗାଇସ୍, ଦେଖ। ଆଉ ଦିଆ ହେଲାନ ଅଧା, ଦେଖ ଗାଇସ୍ ସେଟା। ଆଉ ଗୁଟେ ଗାଡ଼ି ଯେନ୍ତା କି ଆନିଛେ, ଦେଖ ସେଟା ଦେବେ। ଆଉ ଦେଖ ଗାଇସ୍, ଯେନ୍ତା କି ଡାଲ ଲଦୁଛନ୍ ନା ଗାଇସ୍, ଦେଖ ଉପରେ ଯେନ୍ତା କି, ଦେଖ ଗାଇସ୍। ତ ଆଜିରୁ ତ ଚାଲିଛେ ନା ଗାଇସ୍, ତ ବହୁତ କାମ କରୁଛେ, ଦେଖ ଗାଇସ୍। ଆଉ କାମ ତ ଚାଲିଛେ ନା କଣ୍ଟିନ୍ୟୁ। ତ ଆଜିର ଭିଡ଼ିଓ ଏତ୍କି ଥିଲା, ଭଲ୍ ଲାଗଲେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଏନ୍ତା ଭ୍ଲଗ୍ ଦେଖବାର୍ ଥିଲେ ଏସ୍ଆର୍ ସୁଲତାନକେ ସବସ୍କ୍ରାଇବ୍ କରିଥିବ ଗାଇସ୍। ଆଉ ପୁରା କଣ୍ଟିନ୍ୟୁ ମୋର୍ ଭ୍ଲଗ୍ ଆସ୍ବା ଗାଇସ୍। ତ କାଲ୍‌କି ଯେନ୍ତା କି ଆମର୍ କଲସ୍ ଯାତ୍ରା ଅଛେ, ତ ଆଜିରୁ ତ ଭ୍ଲଗ୍ ଷ୍ଟାର୍ଟ ବଲନୁ। ଆଜି ଠାରୁ ଯେନ୍ତା କି ଗାଇସ୍ ଆମର୍ ଗାଁର ଭ୍ଲଗ୍ ଆସ୍ବା ଆଉ ପହଁରିରଟା ବି। ତ ତମେ ମାନେ ଦେଖବାଟା ନାଇଁ ଭୁଲବେ। ଦେଖା ହେମା କାଲିର ଭ୍ଲଗ୍‌ରେ।